ମୋର୍ ଭ୍ଲଗ୍ସକେ। ଜଷ୍ଟ ଉଠଲେ ୟାର, ଥଣ୍ଡା ବହୁତ ଲାଗୁଛେ ତ, ଖାସ୍ ନି ଲାଗୁଛେ ନା। ବାକି କେନ୍ତା ଶିଖା ପାଖେ ଲାଗୁଛେ, ବଟ୍ ସେନୁ ମାରି ମାରିକି ଆଣି ଦେଖୁଛେ କେନ୍ତା ହଉଛେ ଏଟା। ତ ବାକି ଥଣ୍ଡା ଜୋରସେ ହି ଲାଗୁଛେ ନା, କାହିଁକି ବେଶୀ ହି ଲାଗୁଛେ। ବଟ୍ ଯାହାକି ଖରା ତ ନିହା ହେଇଦିଏ ନା, ତ ମଜା ହେଇଯିତା। ବାକି ଲାଇଟର କହିଲେ ଭୁଲ ନିକଲେ ବୋଲି ଦେଖେନ୍, ଆରାମ ସେ ଯେ ଜାଲି କେଁ ହେଇ ତାନି ସାଲା ଥଣ୍ଡା କେବେ ଛାଡୁଛେ ଯେ ପତା ନାଇଁ। ବାକି ଷ୍ଟାର୍ଟ ତ ହେଇଯାଇଛେ ଥଣ୍ଡାଟା ହେଲା ତ। କାହିଁ ଗୋଟେ ଗଲେ କେନୁ ବହୁତ ହାଲତ ପୁରା ଖରାପ ହେଇଯିବା ଗାଡ଼ି ଚଲାବାର୍ ଲାଗି ସେମିତି ସତ୍ କହେବି ହେଲେ। ବାକି ଦେଖ, ଆମେ ଯେନ୍ ମାନେ ପିଲା ସେ ସ୍ୱେଟର ନିହା କିନଲା ପିଲା ସ୍ୱେଟର କିନି ପକାବା, ଏଖେନ୍ ଥଣ୍ଡା ତ ଆସିଗଲାନ। ସଭେ ଆଉ ବିନ୍ଦାସ ଖାଲି ବୁଲିକି ଚାଲ। ଏଇଟା ହେଇଗଲା ଅକ୍ଟୋବର, ନଭେମ୍ବର, ଡିସେମ୍ବର, ଡିସେମ୍ବର ହେଲା ତ ଏନେ ବି ଆଉ ଥଣ୍ଡା ଲାଗ୍ବା ହେଲା ତ। ଏତେ ଲାଗୁଛେ, ଏଖେନ୍ ଷ୍ଟାର୍ଟ ହେଇଯାଇଛେ ବେଲେ। ପାଏନ୍ ତ ଫିଲହାଲ ଆସି ବନ୍ଦ କରିଲେ ଭଲ୍ ହେଲା, ନାଇଁ ହେଲେ ପାଏନ୍ ଯାଉଛେ ନା ତ ଧରୁ ଧରୁ ଓ ଭାଇ ମଜାକ ହେଇଯିତା ନା ତ। ଖାସ୍ ବି ନାଇଁ ଲାଗତା। ସିମ୍ପଲି ନାଇଁ ଲାଗେ। ଜୋରସେ ଟିକେ ବୁଲବାର୍ ଲାଗି। ତ ଦେଖ, ଫାଇନାଲି ଖରା ଟିକେ ଦେଲା ନା ହେଲା। ବାକି ଏଥର ବହୁତ ଥଣ୍ଡା ହିଁ ଲାଗି ଯାଉଛେ ହେଲା। ତାହେଲେ ଏଥର ଦାଢ଼ି ବାଲା ଆସବାର୍ କେ ଲାଗୁଛେ ମୋର୍ କାନେ ହେଲା ତ। ଦାଢ଼ି ବାଲା ଆସବା ହେଲେ ଟେନସନ୍ କି ଦାଢ଼ି ତ ମୁଇଁ ବେଶୀ ନି, ବଟ୍ ଫିର୍ ବି ଦେଖିଲା ମନ କଲେ ମଠିଆ ଗୁଟେ ତ ବୁଡେ ଗଛା ବତକି ଦିଏ, ଆଉ କିଛି ବି ନାଇଁ। ପତା ନାଇଁ କେନ୍ତା ହଉଛେ, ବାକି ଏଖେନ୍ ଯେ କାଠି କୁଟା କରି ଭାତ ତ କେନେ ଦରକାର, ସେ ଚରବା ଯାଇକି ଲାଭ ହେଲା। ସେ ଚରବା ବି ଯଦି ଯାଇକି ଲାଭ ନା ତ କେ ଦେଖୁଛେ କେନ୍ତା ହଉଛେ ଯେ ହେଲା। ଫିଲହାଲ ତ ମୁଇଁ ଏଖେନ୍ ବସିଛେଁ, ନିହାନ ଖରା ଥାପି ଥଣ୍ଡା ଲାଗୁଛେ ନା ବୋଲେ। ତ ଗାଇସ୍, ଏଖେନ୍ ମୁଇଁ ଏଖେନ୍ ଫିଲହାଲ ଭିଡ଼ିଓ ଅପଲୋଡ଼ କରବାର୍ ଲାଗି ହେଲା। ତ ଆମର୍ ଗାଁ ଜିନିଷ ନେଟ୍ ତ ଚଲସି ନି, ବତେଇଛେଁ ବି ତ। ଏଖେନ୍ ଯିମି, ଭିଡ଼ିଓ ଅପଲୋଡ଼ କରିନେମି। ତାର୍ ବାଦ ଆସି କେନ୍ତା ହେଲେ ଟିକେ ଭାବେ, ଟିକେ କଣ୍ଟେଣ୍ଟ ଟିକେ ମତଲବ ସର୍ଟସ୍ ଟାଇପ୍ର ଟିକେ ଭାବୁଛେଁ ବନାବାର୍ ଲାଗି। ତ କେନ୍ତା ହେଲେ ହେଟା କରବି ଲେଖେନ୍ ଲାଗୁଛେ, ବାକି ଫିଲହାଲ ତ କେନ୍ ଯାଉଛେଁ ନାଇଁ। ତ ଶୁବାର ଅଛେ ଆରାମସେ। ଆରାମସେ ଆସବି ଭିଡ଼ିଓଟା ସରିଲା ବାଦ। ମୋର୍ ସାଙ୍ଗ ବି ଏଖେନ୍ ରହିଛନ୍ ବି ଟିକେ, ଟିକେ କମେଡ଼ି ହେଇଯିବା ତ ବାକି ବହୁତ ମଜା ଆଇବା ହେଲା। ସେ ଜୋରେ କେନ୍ ଯିବି କହୁଥିଲି, ବଟ୍ ମୋର୍ ମମି କହିଲା ଯେ ନି, ମୁଇଁ ନେବି କହିଲା ତ ଚକର୍ ଥି ଫିଲହାଲ ନି ଯାଏ କହ, ବଟ୍ ନି ଯାଏ ହେଲା ତ। ନିଲେ ସେ ଜଙ୍ଗଲ ନେ ବୁଲିକି ମଜା ହେଇଯିତା ହେଲା, ତମକୁ ଦେଖିଥିତି କେନ୍ତା, ମତଲବ, ଏକଲା ଏବାର ଫିର୍ ବି ମଜା ହେଇଯିତା ହେଲା। ବାକି ନିହା ପୁଣି ଜାଗା ନାଇଁ, ଲେକିନ୍ ଆମର ହେଇଯିବି। ତ ନିହା ଆମର ହେଦେ ଟିକେ ଆଉ ଟିକେ ଦୂର ଅଛେ ନା। A few moments later. ଆସିଥିଲି ଭିଡ଼ିଓ ଅପଲୋଡ଼ କରବାର୍ ଲାଗି, ଏଖେନ୍ ଭିଡ଼ିଓ ଅପଲୋଡ଼ କରିଦେଲି। ଦେଖବ ବି କାଲିକେ ଚ୍ୟାନେଲ୍ ଦେଖିଦେବ, ମତଲବ ଦେଖବ। କାଁ କହି, କାଲିକେ ହଉଛି ମୁଇଁ ପାଗଲ ହେଇଯାଉଛି, ହେଲା ବାକି ଭିଡ଼ିଓ ଗୁଟେ ଅପଲୋଡ଼ କରି ସରେଇ ଦେଲି, ଦେଖବ। ସବସ୍କ୍ରାଇବ୍ କର, ମତଲବ, କାଁ କହେବେ, ଭଲ୍ ଲାଗବା ବେଲେ ଭିଡ଼ିଓ ଲାଇକ୍ କରବ, ସବସ୍କ୍ରାଇବ୍ କରବ, ସବସ୍କ୍ରାଇବ୍ କରବ। ଭାଇ ନୂଆ ନୂଆ ଚ୍ୟାନେଲ୍ ଖୋଲିଛେଁ, ମିନିମମ୍ ବି 2-3 ମାସ୍ ହଉଥିବା। ପାଖାପାଖି ଡେଲି ଭିଡ଼ିଓ ଅପଲୋଡ଼ କରୁଛେଁ, ଏନ୍ତା ଫିର୍ ବି ସପୋର୍ଟ କରବ। ବହୁତ ଦିନ ହେଲାନ ୟୁଟ୍ୟୁବରେ ଲଗାତାର ଭିଡ଼ିଓ ଡାଲୁଛେଁ, ଲେକିନ୍ ଖାସ୍ ରେସ୍ପନ୍ସ ବି ନାଇଁ ମିଲୁଛେ। ଫିର୍ ବି କୋସିସ୍ କରୁଛେଁ ଭଲ ଭିଡ଼ିଓ ଡାଲବାର୍ ଲାଗି। ସାୟଦ ଭିଡ଼ିଓ ପସନ୍ଦ କରେ, ସାୟଦ ସେ କଥା କହି ବି ନାଇଁ ପାରେ, ଲେକିନ୍ କୋସିସ୍ କରୁଛେଁ ବଢ଼ିଆ ବଢ଼ିଆ ଭିଡ଼ିଓ। ବହୁତ ମୁଷ୍ଟ କବି ମତେ ଏଡ଼ିଟ୍ କରିକେ ନିହା ଆସେ, ଧୀରେ ଧୀରେ ଏଇଟା ଏଡ଼ିଟ୍ କରି ଶିଖୁଛେଁ, ତ କିଛି କରିକି ହେଉଥିବ ଗାଇସ୍। ବାକି ଯେନ୍ତା ବି ହଉ, ବାକି ଦେଖ, ଲାଇକ୍ କର, ସବସ୍କ୍ରାଇବ୍ କର, ମତେ ଟିକେ ସପୋର୍ଟ କର ଗାଇସ୍। ନୂଆ ନୂଆ ଭିଡ଼ିଓ କରେ, କେବେ ନି କରି ଏମିତି ହେଲା ତ ଭିତରେ ବନାଉଛେ, ପ୍ଲିଜ୍ ସବସ୍କ୍ରାଇବ୍ କର। କେବେ ନି କହୁଥିଲି, ବଟ୍ ଆଜ୍ କହି ଦଉଛେ ହେଲା, ତ ପ୍ଲିଜ୍ ଟିକେ ସପୋର୍ଟ କର ମତେ, ନୂଆ ନୂଆ ବ୍ଲଗରେ। ପ୍ଲିଜ୍। ବାକି ଖାଇଲା ତେନୁ। ତାହେଲେ ଟିକେ ଟିପ୍ସ ନେବି ଭିଡ଼ିଓର ଏଡ଼ିଟିଂର ଟିକେ ଭାବୁଛେଁ। କିଏ ବି ନାଇଁଛନ୍, ମୁଇଁ ଏକଲା ହିଁ ଅଛେଁ। ମୋର୍ ସାଙ୍ଗ ସବୁ ଭାଗି ଗଲେ, ସେ ମୋର୍ ସାଙ୍ଗଟା ତ ମୁଇଁ ଭିଡ଼ିଓ ଅପଲୋଡ଼ କରୁଥିଲି, ସେ ତ କେନ୍ କାମ କରି ଗଲା। ଗୋଟେ ମୋର୍ ସାଙ୍ଗ ଅଛେ ଯେ ସେ ବି ସାୟଦ ପି କାଞ୍ଜି ଭାଗି ଯାଇଛେ ହେଲା। ପି କାଞ୍ଜି, ମୁଇଁ ଏଇଟା ସାୟଦ କାହାକୁ ସେ କହି ନି ପାରେ, ବଟ୍ କହୁଛେ ହେଲା। ସେ ଆକ୍ଚୁଆଲି ମୋର୍ ସାଙ୍ଗ ଏସନ୍ ସତ୍ କହେବି ନା ତ ମୋର୍ ସାଙ୍ଗ ରାତେ ଭଲ୍ ସବୁ ଅଛନ୍, ଭଲ୍ ଅଛନ୍, ବଟ୍ ମୋର୍ ଗୁଟେ ଜିଗରି ୟାର୍ ଅଛେ ହେଲା, ସେ କାମ୍ କରସି ସାହାଜ ବାର୍ ଆକ୍ଚୁଆଲିରେ ସେ ଗ୍ୟାରେଜ୍ରେ। ତ ସେ ଆକ୍ଚୁଆଲି ଭାଗିଛେ କାମ୍ କରି, ନାଇଁ ହେଲେ ଏକଲା ଏକଲା ହିଁ ନାଇଁ ଥିତି। ତାର୍ ସାଙ୍ଗେ ଥିଲେ ଆକ୍ଚୁଆଲି ମତେ ଏକଲା ଫିଲ୍ ହିଁ ନାଇଁ ହେସି କେବେ ବି, କେବେ ବି ଫିଲ୍ ହିଁ ନାଇଁ ହେସି କି ଭାଇ ମୁଇଁ ଏକଲା ଅଛେଁ ବୋଇଲେ। କାଏଁଯେ ସେ ଭାଇ କାଁ କହେବି, ଜାନ୍ ନୁ ବେଟର୍ ହେ, ମତଲବ କାଁ କହେବି, ଏକଲା କେବେ ସେ ମତେ ଫିଲ୍ କରି ହିଁ ନାଇଁ ଦେସି। ତ ସେ ଏକଲା ହିଁ ଅଛେ। ଆଉ ଗୁଟେ ମୋର୍ ସାଙ୍ଗ ଅଛେ, ସେ ଭାଗି ଯାଇଛେ, ପତା ନାଇଁ ସେ କେନେ ଭାଗି ଦେଇଛେ ବୋଇଲେ। ସେ ଚୋରା ବି କହୁଥିଲି, ସେ ଚୋରା ବି କାଁ ଶୁନକେ, କାଁ କହେବି, ମୋର୍ ମା ନେଲା ସେ ଚୋରା ବେଲେ, ସେ ପ୍ରଥମେ ନାଇଁ ନେଲି ହେଲା। ଭାବୁଛେଁ ମାଛ୍ ମାରି କେନ୍ ଯିବି କହୁଛେଁ, କେନ୍ ନି, 2 ୟା 3 ବଜେ ଯିବି। ସବୁଦିନ ଯିସି ଲେକିନ୍ ଏଖେନ୍ ତ ନି ଯାଏ, ଲେକିନ୍ ଆଉ ଟିକେ ହେଲେ ଯିବି, 2 ହିଁ ଲଗଭଗ ଯିବି। ମୋବାଇଲ୍ ଟିକେ ଚାର୍ଜ ମଗେଇ ନେବି। ଟିକେ ତେନୁ ଠିକ୍ ଯିବି କହୁଛେଁ। ତ ଫିଲହାଲ ଏକଲା ହିଁ ଅଛେଁ, ମସ୍ତ ବୁଲି ପଡୁଛେଁ, ଝୁମା ବି ଝୁମା ଲାଗୁଛେ। ରାତିକି ବି ମସ୍ତ ଶୋଇଲି, ଲେକିନ୍ ବାକି କାଁ କହେବେ, ନିଦ୍ କି ଘଟ୍ ଲାଗଲି ହେଇଯାଇଛେ, ତ ହେ ଯୋଗରେ ଏତେ ଖାସ୍ ବି ନାଇଁ ଲାଗୁଛେ, ଝୁମା ତ ଝୁମା ହିଁ ଲାଗୁଛେ। ବାକି ମାଛ୍ ମାରି। 2000 years later. ଧରି ଗୁଟେ ଦେଖ, ଧରିକି ମାଛ୍ ମାରିକେ କେତେ ଘରେ କାଥେ ମାଛ୍ ମାରବାର୍ ଲାଗି। ଦେଖ ତ, ଲାଇଟ୍ ଭଲ ଜରା ପୁଡ଼ି ନେଲେ। କେନ୍ ଯାଉଛେ ମାଛ୍ ମାରବାର୍ ଲାଗି ହେଲା। ଖରା ବି ବର୍ଷେ ଜବର ସେ ଝିମୁଛେ ଗାଇସ୍, ଫିର୍ ବି ଯାଉଛେ। ଘରେ କେନ୍ ରହିକି ମନ ନି କରୁଛେ ତ ତାଙ୍କର ସେ ଜଲ୍ଦି ସେ ମାଛ୍ ମାରିକି ପଲେଇ ଆସ୍ମି ଟିକେ, କମ୍ ସେ କମ୍ ମଜା ହେଇଯିବା। 3 बजे। ବଡ଼ୁ। ନାଇଁ ଢୁକେ ତ। ସୋ ଗାଇସ୍, ଫେନ୍ ଯାଉଛେଁ, ମତଲବ କାଁ କହେବି, ମୁଇଁ ଯିବି, ଭିଡ଼ିଓ ଦେଖିବି, ହେ ଜାଗା ନିକେ ଯିବି, କେନ୍ତା ହେଇ ଯିବି। ବାକି ବହୁତ ଜୋରରେ କାଁ କହେବି, ଖରା ବସି ଯାଉଛେ, ଦେଖିବି, ଛାଁ ଜାଗା ବସିବି, ମାଛ୍ ବସି ଦେଖିମି ଯଦି ହେଲା। ନାଇଁ ହେଲେ ଖରା ତ ଅଲରେଡ଼ି ଖରା ତ ବହୁତ ଜୋରରେ ଦଉଛେ, ଦେଖୁଛ ବି ମୋର୍ ଚେହେରା, ମତଲବ ମୋର୍ ଫେସ୍ ଏକ୍ସପ୍ରେସନ୍ ଥି। ବାକି କାଁ କହେବି, ବାକି ଅଗାଡ଼ି ଗଲେ ଜଣା ପଡ଼ବା କେନ୍ତା ହଉଛେ ଏଟା। ବାକି ଖରା ଛାଁ ଜାଗା ଥିବା ତ ଭଲ୍ ଲାଗ୍ବା, ନାଇଁ ହେଲେ ଖରା ଥି ହାଲତ ପୁରା ବେହାଲ ହେଇଯିବା। ମୋର୍ ସାଙ୍ଗ ଗୁଟେ ଯିବି କହୁଥିଲା, ସେ ଲୋକ୍ ଭାଇ ଟିକେ ଲାଗୁଛେ, ବଟ୍ ହେଲାନି କି ନି ଯାଏ କହି ତ ନି ପାରେ। ବାକି ଯାଇଥିବା ଲେଖା ଲାଗୁଛେ ସେ ସାୟଦ। ଯାଇଛେ ହେଲେ ମଜା ଲାଗିଯିବା, ସନ୍ଧ୍ୟା ପରେ ମାଛ୍ ମାରି ହେବା। ଯଦି ସେ ନି ଯାଇ ଫିର୍ ବି 5, ହଁ, 5:30 ବଜେ ତକ୍ ମାରି ହେବା। ଏ ଖୁସି ବାଲା ଅଛେ, ମସ୍ତ ଦେଖ। ରାସ୍ତାଟେ ଅଛେ, ଏନେ ଗୁଟେ ଗାଡ଼ି କାଁ କହେସନ୍ କି, ସେଟାକେ, ଗଲି, ଗଲି। ତ ଗାଇସ୍, ଏଖେନ୍ ଟିକେ ପରେ ହେଲା। ଓକେ। ଫାଇନାଲି ପହଞ୍ଚି ଗଲି ସେ ଜାଗା, ମେଡ଼ିସିନ ଖାଇବା ପାଇଁ। କିଛି ଏଇଟା ନଡ଼ାଟା ଅଛେ। ନଡ଼ା ଭୁଜା ଭୁଜି ଦେଖିଛେଁ ମୁଇଁ। ଦେଖେଇ ଦଉଛେଁ ହେଲା। ମାରିକି One eternity later. ଏଖେନ୍ ମାଛ୍ ନି ଲାଗବାର୍ ନା ତ। ମୁଇଁ ଏଖେନ୍ ଘରକେ ଯିମି କୁହେ, ଲାଇଟ୍ ସବୁ ଗୁରେଇଥିଲି। ତ ମୁଇଁ ଏଖେନ୍ ଯୋଉ ବାହାରୁଛେଁ ଯିବାର୍ ଲାଗି। ଝିଣ୍ଣା ଦେଖୁଥିବ କିଛି ଟାଇପ୍ର ଅଛି ତ। ଯିମି କୁହନି କାଁ ତ ଦୁହି ନେବି ଘାଟ ନେକା କହୁଛେଁ। ଆଜ୍ ଜଲ୍ଦି ନା ଯାଉଛେଁ ଆଜ୍। କାହିଁକି ଟିକେ 2 ବଜେ ଆସିଥିଲି ନା, ତ କେତେ ମାଛ୍ ମାରବି? ଏକ୍ଚୁଆଲି ନି ବି ଲାଗଲେ ନା ବେଲେ ହି ଚକ୍କର୍ ଥି। ଘରକେ ଯିବି କହୁଛେଁ, ନି ବି ଜିତି। ଟିକେ ମାରି ନି ତ ଜିତି, ବଟ୍ ହେଲା। ହାତ ଟିକେ ଧୁଇ ହେବାର ଅଛେ, ତାର୍ ବାଦ୍ ଆରାମସେ ଯିବାର ଅଛେ। ଦେଖୁଥିବେ, ଏନେ ଗୁଟେ କାଠର ବ୍ରିଜଟେ ଅଛେ, ଦେଖୁଥିବେ, ଆମର ଏନ୍ତା ବନେଇଛନ୍, ବାକି ମସ୍ତ ଅଛେ ହେଲା କାଠର ବ୍ରିଜଟା। ବାଇକ୍ ବି ପାର୍କ କରସନ୍ ଭାବୁଛ, ନର୍ମାଲ ବ୍ରିଜ ତ, ବଟ୍ ଏନେ ବାଇକ୍ ବି ପାର୍କ କରସନ୍ ହେଲା। ଡହ ତ ଅଛେ, ବଟ୍ ଫିର୍ ବି ପାର୍କ କରସନ୍ ଏନେ। ଏଠି ଦେଖ, କିଛି ଟାଇପ୍ର ଅଛେ ଏଖେନ୍। ଶାନ୍ତି କରି ଯିଏ କରୁଛେ ଖାଲି ଏଖେନ୍। ଥିଲା ଲେକିନ୍ ଏନେ ଗାଧୁଥିଲେ ନା। ଲେଡ଼ିସ୍ ଟ୍ରାଭେଲ୍ ଯୋଉ କଥା ବାଟେ ନାଇଁ ଗଲି। କେନ୍ ଦୁସରା ବାଟେ ଗୁଟେ ଯାଉଛେ, ମତଲବ ଜୁଏଣ୍ଟ ରାସ୍ତା ହିଁ ଅଛେ। ରାସ୍ତା ଥି ଯିବି ଏଖେନ୍। ଯାଇକରି ମାସ୍କ ରଖିଦେବାର ଅଛେ। फिर से ମତଲବ ବୁଲବାର୍ କେନେ ଯିବାର ଅଛେ। ପ୍ଲାନିଂ ସହି ଲଗେଇଛେଁ, ବଟ୍ ଦେଖୁନ୍ କେନ୍ତା ହଉଛେ। ଇନା ଅଛେ। କାଣା? ଅଛେ, ହୁଲି ଆଏ। ହୁଲି। ହୁଲି ନି କହନ୍, ଘୁଲି କହେସନ୍। ହୁଲିକେ ତ ମାଖସନ୍। ଦେଖ, ଦେଖ, ଏଇଟା ଗୋଟେ ଝୁଇଁର ଅଛି, ଝୁଇଁର ବେଶୀ ହେଇଯାଉଛେ, ମାନେ ୱାଟ ଲାଗି ସାଙ୍ଗେ ସାଙ୍ଗେ ହେଇଯାଉଛେ। କିଛି ଗୋଟେ ଝୁଇଁର ଅଛେ, ଏଇ ଗୋଟେ। ତ ଗାଇସ୍, ଫାଇନାଲି ରୋଡ୍ ନେକେ ଯିମି ଘର୍ ନେକେ, ଘର୍ ନେକେ ମାସ୍କ ରଖିଦେମି, ଘର ଲୋକ୍ ଧୋଇମେନ ଆରାମସେ। ମୁଇଁ ଟିକେ ଭାବି ଟିକେ ଯିମି, ଟିକେ ବୁଲିକେ ଯିବାର ଅଛେ ହେଲା। ବହୁତ ଦିନ ହେଲା ବୁଲିକେ ନାଇଁ ଆଏ। ଯିବାର ଅଛେ ବୁଲିକେ ଟିକେ। ଏବେ କାଁ ଅଛି ଯେ ଟିକେ ଥଣ୍ଡା ଲାଗଲାନ, ଫିର୍ ଭି ଯିମି ବୋଲେ ଭାବୁଛେଁ ହେଲା। ଗାଇସ୍, ଏଖେନ୍ ଘର୍ ନେକା ମାସ୍କ ରଖିନେଲି, ହାତ ଟିକେ ଧୁଇ ନେଲି। ଏଖେନ୍ ଯାଉଛେଁ ଫେନ୍ ଟିକେ, ମତଲବ ଝାଲମୁଢ଼ି ଟିକେ ଖାଇବାର ପ୍ଲାନିଂ ଅଛେ। ଦେଖୁଛେଁ କେନ୍ତା ହଉଛେ, ନିଲେ ଝାଲମୁଢ଼ି ଖାଇକି ଯିମି ହେଲା। ବାକି ଦେଖୁଛେଁ କେନ୍ତା ହଉଛେ ହେଲା। ଫାଇନାଲି ଏଖେନ୍ ଯାଉଛେଁ ଝାଲମୁଢ଼ି ଖାଇବାର୍ ଲାଗି ହେଲା। ବାକି ଥଣ୍ଡା ଟିକେ ଲାଗଲାନ ବୋଲେ ସ୍ୱେଟର ବି ଧରିଛନ୍, ଦେଖୁଛନ୍। କେନ୍ ଯାଉଛନ୍ତି, ମୋର୍ ଭାଇରା ଯାଇଛନ୍ତି, ଏବେ ସେ ଝାଲମୁଢ଼ି ଲୁଟିବି ହେଲା। ଝାଲମୁଢ଼ି ଲୁଟିବି ହେଲା, ତ ଝାଲମୁଢ଼ି ଲୁଟିକେ ବି ମଜା ଆଏବା, କାଏଁ କି ଲୁଟିକିରି ଖାଇଲେ ମଜା ଆଏସି। ନାଇଁ ତ ବି ଦୁଇ ତିନି ଲୁଟିକି ଖାଇছি ନିଜର୍ ମୁହାନ, ଲୁଟିକି ବୁରା ବି ନିନ, ବଟ୍ ଲୁଟିକି ଖାଇବି ଭାବୁଛେଁ ହେଲା। ସତ ବୋଇଲେ ମନେ ପଇସା ଥିଲା, ବଟ୍ ସରିଯାଉଛେ ପଇସାଟା। ମୋର୍ ଗୁଟେ ବେଟର ବତେଇଛେଁ, ମୋର୍ ବତେଇଛେଁ ବି କି ମୋର୍ କାଁଟା ମିଶିଥିଲା, ତ ପଇସା ଖର୍ଚ୍ଚ ହେଇଗଲା, ତ ପେଛେ ଘରେ ପଇସା ବି ନାଇଁ ହାତେ, ତ ଲୁଟିକେ ମଜା ଲାଗ୍ବା ହେଲା। ଦୁକାନ ଦିକା ଆସିଥିଲି, ଲେକିନ୍ ମୋର୍ ଭାଇରା ଗଲା ନି। ମୋକେ କାଗଜ କେ ଦେଇ ବି ନି ଦେଲେ, ଝାଲମୁଢ଼ି ବି ନି ଦେଲେ ଗାଇସ୍। ମୁଇଁ ଏଖେନ୍ ଘରକେ ଯିବା କେତେ ଗାଇଲ୍ ଲାଗବେ, ଟିକେ ଲାଗୁଛେ। ବାକି ଦେଖ ତ କିଛି ଅନ୍ଧାର ହେଇଗଲାନ ଏଖେନ୍, ଫାଇନାଲି ଏଖେନ୍ ଯିବି ଘର, ଟିକେ ବସି ନେଇ। ପୁରା ଅନ୍ଧାର ହେଇଗଲାନ ପୁରା। ଏଖେନ୍ ଯାଉଛେଁ ଘର୍ ନିକେ।